ଆଘର୍ ଯେନ୍ତା ବିକ୍ରି ନାଇଁ ହେବାର୍ କେ ମାଟିର୍ ଦିଆ। ଦିଆଲି ଦିନେ ରଙ୍ଗ ବିରଙ୍ଗୀ ଲାଇଟ୍ ଥି ଘର୍ ସଜାବାର୍ କେ ଜହ ମନ୍ କରୁଛନ୍ ଲୁକେ। ବଜାରେ ଧୀରେ ଧୀରେ ମାଟି ଦୀପ୍ର ଡିମାଣ୍ଡ କମୁଛେ। ହେଥିର୍ ଲାଗି ମାଟି ଦୀପ୍ ବିକ୍ରି ବଟାକେ ନେଇକରି ଚିନ୍ତାନେ ନୂଆପଡ଼ା ଜିଲ୍ଲା ସିନାପାଲି ବ୍ଲକର କୁମ୍ଭାର କୁଟୁମ୍। ଦିଆଲିନେ କମୁଛେ ମାଟି ଦୀପ୍ର ଡିମାଣ୍ଡ। ରଙ୍ଗ ବେରଙ୍ଗୀ ଲାଇଟ୍ ଲାଗି ମାଟି ଦୀପ୍ ବିକ୍ରି ବଟା ଠପ୍। ରୋଜଗାର ନାଇଁ ହେବାନୁ ଚିନ୍ତାନେ କୁମ୍ଭାର କୁଟୁମ୍। ଦିଆଲି ଲାଗି କୁମ୍ଭାରମାନକୁ ଫୁରସତ୍ ନାଇଁ। ନୂଆପଡ଼ା ଜିଲ୍ଲା ସିନାପାଲି ବ୍ଲକର ଭିନ୍ ଭିନ୍ ଗାଁର କୁମ୍ଭାର କୁଟୁମ୍ ମାଟି ଦୀପ୍ ବନାବାର୍ ଥି ବ୍ୟସ୍ତ। ଘରର୍ ସଭେ ଦିନ ରାତ ଗୁଟେ କରି ମାଟି ଦୀପ୍ ବନଉଛନ୍। ମାଟି ଚକନୁ ଦୀପ୍ ବନେଇ କରି ତାକେ ଶୁଖେଇ ଝାଟି କୁଟିନେ ଜାଲି ମାଟି ଦୀପ୍ ତିଆର୍ କରୁଛନ୍। ଦିଆଲିନେ ମାଟି ଦୀପ୍ ବିକି କରି ଭଲ୍ ଦୁଇ ପଇସା କମାବାର୍ ଲାଗି ଆଶ ରଖିଥିଲେ କୁମ୍ଭାର। ହେଲେ ବଜାରେ ମାଟି ଦୀପ୍ ବଦଲେ ଚାଇନା ଲାଇଟ୍ର ଜହ ଡିମାଣ୍ଡ ରହୁଛେ। ଦିଆଲିନେ ଭଲ୍ ବିକ୍ରି ଆଶ ସବୁ ଫସର ଫାଟି ଯାଉଛେ। ବିକ୍ରି ବଟା ଠିକ୍ ନାଇଁ ହେବାର୍ନୁ ଘରେ ପଡ଼ି ରହିଛେ ମାଟି ଦୀପ୍। ହେଥିଲାଗି ଚିନ୍ତାନେ ସିନାପାଲି ଅଞ୍ଚଲର କୁମ୍ଭାର କୁଟୁମ୍। ମେଟ୍‌କେ ଆନୁଛୁଁ, ଚଟକୁଛୁଁ, ଚିକନୁଛୁଁ ଗୁଡ଼ି ମେଟ୍ ଲଗୁନ୍, ଆରୁ କେଟା ଯେ ବତି ବନଉଛୁଁ, ବତି ଫୁନୁ ଦୁକାନ ଫୁକାନ ନେ ନେଲେ ଉଠବାର୍ ନି, କେଟା ଯେ ବଜାରକେ ନେଲେ ଫୁନ୍ ଫିରି ଆନୁଛୁଁ, ବିକ୍ରି ନି ହେବାର୍। ଆଜକାଲ୍ ଲିଚୁ ଲାଇଟ୍ ହେଲାନା, ଆମର୍ ବତିକେ ଆଜକାଲ୍ ମନ୍‌କେ ନି କରବାର୍। ରାଏତ୍ ଦିନ ଖଟୁଛୁଁ, ଆମକେ କେଟା ପୋଷୁଛେ ସରକାର, କେଟା ଗୁଟେ ହେଲ୍ପ ହେଲେ କରତେ। ନାଇଁ, ଆମେ ଦିୱାଲିକେ ନେଇକରି ତ ରାଏତ୍ ଦିନ କାମ୍ କରୁଛୁଁ, ବାକି ବଜାର ନେଲେ ବି ନାଇଁ ସରବାର୍। ଆଜକାଲ୍ ତ ଲିଚୁ ଲାଇଟ୍ ସବୁ, ଆର୍ ଆମର୍ ଜିନିଷ୍‌କେ ହେତ୍କି ଲୋକ୍ ଇମ୍ପୋର୍ଟାଣ୍ଟ ନାଇଁ ଦେବାର୍। ଆରୁ ଆମେ ରାଏତ୍ ଦିନ ଖଟୁଛୁଁ, ତ ଆଘେ ବାଇ ମାଲ୍ ନାଇଁ ସରବାର୍ ନା ଆମର୍ ଦୀପାବଲି ବତି। ଯେନ୍ କୁମ୍ଭାରେ ଆମେ ମାତିଛୁଁ, କୁମ୍ଭାର୍ ଲୋକ୍, ବାକି ଇତିନ୍ ଆମକେ ଫାଇଦା ବି ହେତ୍କି ନାଇଁ ଦେବାର୍ ନା। ଆମେ ସର୍ଟକଟ୍ ନେ ଇଟା ଚଲୁଛୁଁ ଆମେ। ଦିଆଲି ଦିନେ ଭିନ୍ ଭିନ୍ ରକମର୍ ଲାଇଟ୍ ଥି ଘର୍ ସଜାବାର୍ କେ ଇହାଦେ ଜହ ମନ୍ କରୁଛନ୍ ସଭେ, ଯାହା ଲାଗି ବଜାରେ ଧୀରେ ଧୀରେ କମବାର୍ ନେ ଲାଗଲାନ ମାଟି ଦୀପର୍ ଡିମାଣ୍ଡ। ଦିଆଲିନେ ମାଟି ଦୀପ୍‌ର ବିକ୍ରି ବଟା ଠପ୍ ଥିବାର୍ନୁ ଇହାଦେ କୁଟୁମ୍ ଚଲାବାର୍ ମୁସ୍କିଲ ହେଇଯାଉଛେ ବୋଲି କହିଛନ୍ କୁମ୍ଭାର କୁଟୁମ୍। ନା ବଜାର ନା ଦୁକାନ, ଏନ୍ତା କି କୁମ୍ଭାର ଘରୁ ଭିଲ୍ ମାଟି ଦୀପ୍ ବିକ୍ରି ଠିକ୍ ସେ ନାଇଁ ହେବାର୍ କେ। ଆମେ ତ ବତି ବନଉଛୁଁ, ଉଠବାର୍ ନାଇଁ କିଛି ନାଇଁ, ହାଟ୍ ହାଟ୍ ନଉଛୁଁ ଯେ ଏଥିର୍ କାଜେ ଫିରି ଫେରି ଆନୁଛୁଁ। ଲିଚୁ ଲାଇଟ୍ ଲଗଉଛତ୍ ବେଲେ ନାଇଁ କେନୁ ଫିରି ଫିରି ବତିକେ ଲୋହିଁ ଦେଖିକରି ବନଉଛୁଁ, ନାଇଁ ହଉଛେ କେବେ। ଖୁବ୍ ରାଏତ୍ ଦିନ ବନଉଛୁଁ, ପୁନି କଷ୍ଟ ଏତ୍କି ଦଉଛେ, ପୁନି ନାଇଁ ହଉଛେ, ଉଠୁଛେ। ବତି ନଉଛୁଁ ହାଟ୍ ଫାଟ୍ କେ ଫିରି କେନ୍ତା କଲେ ହେବା? କେତେ କଷ୍ଟେ ବନଉଛୁଁ, ଦୁକାନ ବଜାର ନେଲେ ଉଠବାର୍ ନି। ଆମର୍ କୁମ୍ଭାର୍ କାମ୍ କେନ୍ତା ଚଲବା? ଲିଚୁ ବଲିଛେ, ଆମର୍ କୁମ୍ଭାର୍ କାମ୍ କେନ୍ତା ଚଲବା? ଆଘର୍ ପରା ଦିୱାଲି ନେ ବତି ଉଠୁଥିଲା, ଏବେ ଲୋକ୍ ଘରକେ ଗଲେ ଘିନି ନି ଆଏବାର୍, ଦୁକାନ ବାଲେ ଆସବାର୍ ନି କି ବଜାର ନେଲେ ଉଠବାର୍ ନି, ଫିରି ଆନୁଛୁଁ ବତି ମାନକେ। ଏନ୍ତି ହେଲେ ଆମର୍ କୁଟୁମ୍ କେନ୍ତା ଚଲବା, ଆମର୍ ପରିବାର କେନ୍ତା ଚଲବା? ଆଘର ନବୀନ ସରକାର କୁମ୍ଭାରମାନଙ୍କର ମାଟି କଳା ବୋର୍ଡ ଗଠନ ଦାବି ଆଡ଼କେ ଅନଦେଖା କରିଥିବାନୁ ଇହାଦେ ବନେ ଗୁଲଗୁଲା ହେଉଥିବାର କହିଛନ୍ କୁମ୍ଭାର। ନୂଆପଡ଼ା ଜିଲ୍ଲା ଖଡ଼ିଆଲନୁ ଗଣେଶ ରଣା, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।